ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଆଜ୍ ଆପଣମାନଙ୍କର ଲାଗି ଗୁଟେ ନୂଆ କବିତା ନେଇକରି ଆସିଛେଁ। ଇ କବିତା ଲେଖବାର ଉଦ୍ଦେଶ୍ୟ ହଉଛେ ଆଜ୍ଞା, ଇଟା ଇଲେକ୍ସନ ଟାଇମ ଏ ବଲିକରି କବିତାକେ ମୁଇଁ ଲେଖଲି। କବିତାଟା ହଉଛେ ମୋର୍ ଭୋଟକେ ନା କରୁଁ ବେକାର। 2024 ସାଲେ ଭୋଟ ଆଏଲା, କଲେ କଲେ ଲୋକ୍ ହେଲେନ ହଲଚଲ। ମନୁଷ୍ ମାନକର୍ ମନର୍ ଭାବନା ମିଲବାରେ ବୁଆ ବନେ ଖାନା ଦେଶୀ ମଦ ଆଉ ବଏଲର। ଯେନ୍ତା ନେତା ପୁହଞ୍ଚି ଆଏଲା, ଯେନ୍ତା ନେତା ପୁହଞ୍ଚି ଆଏଲା, ଲୋକ୍ ହଉଛନ୍ ଠେଲା ପେଲା ନେତା ଆଇଛେ ବଲି କରି। ଗାଁ ମୁଡ଼ସାନୁ ନେତାର ପଜବୁତି ଲମିଛନ୍ ତ ଧାରିକେ ଧାରି। ହାତ ଯୁଡ଼ି ନେତା ଭୋଟ ମାଗୁଛେ। ବକ୍ ଯେନ୍ତା ଆଜ୍ଞା ଠଣେ କପାରୁଆ ଦେଇକରି ପାନି ପିଉଥିସି, ଆଉ ବେକେ ତାର ତୁଲସୀ ମାଲିଟେ ଛିଙ୍ଗଲେଇ ଦେଇଥିସି, ଆଉ କହେସି ଯେ ମୁଇଁ ଦୀକ୍ଷା ନେଇଛେଁ ବଲି। ତେବେ ତ ଝୁରିମାନେ ବିଶ୍ୱାସ କରବେ। ହେନ୍ତା କିସମେ ନେତାମାନେ ପ୍ୟାଣ୍ଟ ସାର୍ଟ ପିନ୍ଧିଥିବେ କି ଧୋତି ଢିଲା ପିନ୍ଧିଥିବେ କି ଢିଲା ପାଇଜାମା ପିନ୍ଧିଥିବେ, ଆଉ ତାକର୍ ଖନେ ବରହମପୁରୀ କରିଆ ଗୁଟେ ଚଉତି କରି ଠେରା ବାହାର କରି କରି ପକାଇ ଦେଇଥିବେ, ଆର୍ ଚପଲକେ ଅଲଗା ଲୋକ ବୋହେଇଥିବେ। ଖାଲି ପାଦେ ଚାଲି ଚାଲି କରି ଯିବେ। କାଏଁଯେ ତେବେ ତ ଲୋକର ବିଶ୍ୱାସ ପୂରବା ଯେ ଇଟା ଭଲ୍ ନେତାଟେ ଆଏ ବଲିକରି। ସେ ଝୁରିଆ ବକ୍ ବାଗି ହେନ୍ତା କିସମେ ହାତ ଯୁଡ଼ି ନେତା ଭୋଟ ମାଗୁଛେ, ମେଛାତି ଲଗେଇଛେ କଲର। ହାତ ଯୁଡ଼ି ନେତା ଭୋଟ ମାଗୁଛେ, ମେଛାତି ଲଗେଇଛେ କଲର। ପଜବୁତି ତାର ବାହାରତେଲ୍ ଆସୁଛନ୍ ଦେଶୀ ମଦ ଆଉ ବଏଲର। ପହଞ୍ଚିଲା ନେତା ଚାନ୍ଦନୀ ତଲକେ, ଯେନେ ଆଜ୍ଞା ଆମେ ଗାଁର ଲୁକେ ଚାନ୍ଦୁଆ ଚୁନ୍ଦି ଟାନିକରି ଥିସୁଁ, ଆଉ କୁର୍ଚି କୁର୍ଚା ବସେଇ ଥିସୁଁ, ଗାଁ ସାରା ଲୋକ୍ ବାଟ ଦେଖୁଥିସୁଁ ଯେ ଫଲନା ନେତା ଆଜର ଆସବା ବଲିକରି। ସେ ଜାଗାକେ ନେତା ପହଞ୍ଚିଲା। ପହଞ୍ଚିଲା ନେତା ଚାନ୍ଦନୀ ତଲକେ, ଲୋକ୍ ରୁଣ୍ଡ ତୁଣ୍ଡ ହେଲେ, ମାଇକ୍ ଧରିକରି ଠାର୍ ହେଲା କି ସଭେ ତ ତାଲି ମାରଲେ। ଇଆଡ଼ୁ ସିଆଡ଼ୁ ମାରୁଛେ ଭାଷଣ। ନେତାମାନେ ଆଜ୍ଞା ଠିକ୍ କଲେକ୍ସନ କରିଥିସନ୍ ଯେ ଯେନ୍ ଏରିଆଥି ଯେନ୍ ସମସ୍ୟା ଥିସି, ସେଟାକେ ଜାନିକରି ସେମାନେ ଆସବେ, ଆଉ ତାକର ଭାଷଣ ଦେଲା ସମୟାଥି କିନ୍ଦରେ ବୁଲେଇକରି ସେ କଥାକେ ସେନିକେ ଠୁଡ଼ଗାବେ, ଆଉ ଆମେ ଯଦି ଭୋଟଥି ଜିତମୁ ବେଲେ ତୁମର ଏ ସମସ୍ୟାକେ ଜଲଦି ସମାଧାନ କରମୁ ବଲିକରି କହେସନ୍। ଇଆଡ଼ୁ ସିଆଡ଼ୁ ମାରୁଛେ ଭାଷଣ, ଆଁ ଫାରିକରି ସଭେ ବସିଛନ୍, ତାର କଥାଥି ହେଇଛନ୍ ଭୋଲ। ହେ ନେତାମାନେ ଯେତ୍କି କଥା କହେସନ୍, ହେ ସବୁ ଖଣ୍ଡେ ଧାନେ ଅନେସ୍ତାମି ପୋଲ। ସବୁ ଗାଁଥି ସବୁ ପାର୍ଟିର କୁଜି ନେତାମାନେ ସବୁ ଗାଁଥି ଅଛନ୍ ଆଜ୍ଞା। ସବୁ ପାର୍ଟିର ଲୋକ୍ ସବୁ ଗାଁଥି ବାହାରି ଯାଏସନ୍। ସେମାନେ କାଣା କରସନ୍ ଯେ 5 ବର୍ଷ ଥରେ ଇଟା ଇଲେକ୍ସନଟେ ଆସୁଛେ ବଲିକରି ଗାଁ ମୁଡ଼ସାନେ ସେମାନେ ଜୁଗିକରି ବାଟ ଦେଖୁଥିସନ୍, ଭାଇ ଇଲେକ୍ସନ ଗାଡ଼ିଟେ ଆସଲା, ଆମେ 40, 50, 60, 100 ସଖିଲମୁ ବଲିକରି। ସବୁ ଗାଁଥି ସବୁ ପାର୍ଟିର କୁଜି ନେତାମାନେ ଡଣେଇ ଝୁରି ବାଗିର ମଲକିସନ୍। ଡଣେଇ ଝୁରି ଯେନ୍ତା ଆଜ୍ଞା ସବୁ ଘାଟର ସିଂହାନା ଖାଖାର ବୁଲି ବୁଲି କରି ଖାଏସି, ହେନ୍ତା ଏଇ ଗାଁ ଭିତରର କୁଜି ନେତାମାନେ ସବୁ ପାର୍ଟି ନୁ 50, 60, 100, 200 କରି ସକିଲସନ୍। କିଛି ନା ବନଲେ ନିହତ ସମିଆକେ କେନ୍ ପାର୍ଟି ନୁ ରାଇସିରି ଦୁଇ ପୁଡ଼ିଆ ହେଲେ ଖାଇଥିବେ। ସବୁ ଗାଁଥି ସବୁ ପାର୍ଟିର କୁଜି ନେତାମାନେ ଡଣେଇ ଝୁରି ବାଗିର ମଲକିସନ୍। ଭୋଟ ସରିଗଲେ ସକାଲ ପାଏଲା ମୁହୁକେ ଆମୁଲ ଖାଏଲା ଖାଏଲା କରସନ୍। ଯଦର ବି ନେତା ଜିତି ଗଲା ବେଲେ, ନାଇଁ ଜିତବାର ଦେଖ ତ କେତେ ସଭ୍ୟତା ଦେଖାଉଥିବା ତା। ଜୁହାର କକା, ଜୁହାର ବାବା, ଜୁହାର ବଡ଼ି, ଜୁହାର ଦଦା, ଜୁହାର ବହୁ କହୁଥିବା ଗାଁ ଖୁଲି ନେତା ଚାଲି ଚାଲି ଯାଉଥିବା ବେଲେ। ଯଦର ବି ନେତା ଜିତି ଗଲା ବେଲେ କରବା ତତ୍କେଟା। ଆମର ଭୋଟଥି ଆମେ ଜିତାମା, ଆମର ଧରବା କାନ। ଛାଡ଼ ଛାଡ଼ ଏଇ ସବୁ ଫସ୍କୋ କଥା। ଛାଡ଼ ଛାଡ଼ ଏଇ ସବୁ ଫସ୍କୋ କଥା, ଆଗକେ ସଭେ ଦେଖମା। ଚାଷୀ ଚାକରି ଖଟିଖିଆ ନୁ ସଭେ ସୁବିଧାଥି ଯେନ୍ତା ରହମା। ସେନ୍ତା ନେତା ବାଛଲେ ଆମେ ଆମର ଭୋଟର ଇଜ୍ଜତ ରହେବା। କାଁଜେ ଭୋଟ ଗୁଟକର ମୂଲ୍ୟ ବହୁତ ଅଛେ ଆଜ୍ଞା। ଗୁଟେ ଭୋଟଥି ଜଣେ ହାରି ହେଲେ ଯିବା, ଆଉ ଜଣେ ଜିତି ହେଲେ ଯିବା। ସେଥିର୍ ଲାଗି ସେନ୍ତା ନେତା ବାଛଲେ ଆମେ ଆମର ଭୋଟର ଇଜ୍ଜତ ରହେବା। ମଦ ଢୁକେ ଆଉ ଶିକାର ଠୁକେଇଥି ବେଚେଇ ଗଲା, ହେଟା ବୁନ୍ଧୁ ଚାତର ହେବା। ଭାବି ବିଚାରି ବୁଝି ସୁଝି କରି ବାଛମା ଗୁଟେ ସରକାର। ଭାବି ବିଚାରି ବୁଝି ସୁଝି କରି ବାଛମା ଗୁଟେ ସରକାର। 5 ବର୍ଷ ଇଟା ଥରେ ଆଏସି ରେ ଭାଇ, ଭୋଟକେ ନା କରୁଁ ବେକାର, ଭୋଟକେ ନା କରୁଁ ବେକାର, ଭୋଟକେ ନା କରୁଁ ବେକାର। କିଶୋର ଭୋଇ, ବଡ଼ଧରା।